ହାଏ ସାଙ୍ଗମାନେ, ତମକୁ ଦିଲ୍ ସେ ଜୁହାର। ଜଗନ୍ନାଥ କୃପାରୁ ଆମେ ଭଲ୍ ଅଛୁଁ, ତୁମେମାନେ ବି ଭଲ୍ ଥ। ମନୋଜ ନମିତା ବ୍ଲଗ୍ ଚ୍ୟାନେଲ୍ ଦେଖବ, ଯଦି ନୂଆ ଅଛ ସବସ୍କ୍ରାଇବ୍ କରବ, ଲାଇକ୍ କରବ, ସେୟାର କରବ। ଇଟା ମୁଇଁ ଗଲା ବେଲେ ଇଟା ବ୍ଲଗ୍ ବନଉଛେଁ ସକାଲୁ ସକାଲୁ। ଆଉ ଇନ ସକାଲୁ ସକାଲୁ ଡ୍ୟୁଟି ଗଲା ବେଲେ ଦେଖ, ଇଟା ମର୍ଣ୍ଣିଂ ଟାଇମ୍ ଏ, ସିଆଡ଼ୁ ବେଲ୍ ଉଦୁଛେ। ଆଉ ଇନ ଦେଖ ପାଏନ୍ ଯାଉଛେ, ମୁଇଁ ଇନ ଅଟକିଛେଁ, ଏଟା ବ୍ଲଗ୍ ବନଉଛେଁ। ଆଉ ଇଟା 7-8 ଦିନ ବାଦ ଇଟା ଡ୍ୟୁଟି ଯାଉଛେଁ, ଭଲ୍ ନାଇଁ ଲାଗୁଥିଲା ମତେ, ଜର୍ ହେଇଯାଇଥିଲା, ମାଏ ଛୁଆକୁ ଜର୍ ହେଇଯାଇଥିଲା, ହେଥିର୍ ଲାଗି ମୁଇଁ ଭିଡିଓ ବନେଇ ନାଇଁ ପାରୁଥିଲି। ଅଛେ ଆମେ ବନଉଛେଁ। ତନ୍ବିକେ ବି ଜର୍ ଆନି ହେଇଥିଲା, ପ୍ରୀତିକେ ଆଉ ମତେ ଆଉ ପ୍ରୀତିର୍ ମାକେ। ଭଲ୍ ଲାଗଲାନ ଟିକେ, ଔଷଧ ଖାଇଦେଲେ ବେଲେ ତାପନେ ଭଲ୍ ହେଲେ। ଆମ ତିନି ଜଣକୁ ପୁରା ଜର୍ ଆନି ଯାଇଥିଲା। ଆଉ ଇଟା ମୁଇଁ ବାଟେ ବନଉଛେଁ, କାଏଁ ଯେ ଘରେ କାଲି ବନେଇ ନାଇଁ ପାରିଲୁ, ଭଲ୍ ନାଇଁ ଲାଗୁଥିଲା। ଛୁଆମାନକୁ ଭଲ୍ ନାଇଁ ଲାଗେ, କିଛି କରବାର୍କେ ମନ୍ ନାଇଁ ଲାଗେ। ତାହାକୁ ଧରିଥିଲି ମୁଇଁ, ତନ୍ବିକେ ବି। ଆଉ ପ୍ରୀତି ଏଛେନ୍ ଭଲ୍ ଟିକେ ହେଲାନ। ଆଉ ଇଟା ମୁଇଁ ବି ଡ୍ୟୁଟି ଯାଉଛେଁ, ଇଟା ବାଟେ ଅଛେଁ, ବନଉଛେଁ। ଇ ରାସ୍ତାରେ ପୁରା ବହୁତ ଦିନ ପରେ ଆଇଛେଁ। ଦେଖ, ଏ ଜଙ୍ଗଲ ନ ଅଟକିଛେଁ ବାଟେ। ଆଉ ଇଟା ବ୍ଲଗ୍ ବନଉଛେଁ, ଛୋଟ ବ୍ଲଗ୍, ମିନି ବ୍ଲଗ୍। ଆଉ ଇଟା ଆପଣମାନଙ୍କୁ ମୁଇଁ ଜନାବାର୍କେ ଚାହୁଛେଁ, ଆମେ ସଭେ ଟିକେ ଭଲ୍ ହେଲୁନ। ଆଉ ତୁମେମାନେ ବି କେନ୍ତା ଅଛ, କମେଣ୍ଟରେ ସିଓର କହେବ। ନାଇଁ ଯାଉଥି, ଆଜ୍ ଫାର୍ଷ୍ଟ ଟାଇମ୍ ଆଇଛେଁ ବହୁତ ଦିନ ପରେ। ଇଆଡ଼େ ବର୍ଷା ହେଲେ ସେନ କୁଡ଼ି ଦେଇଛନ୍ ଯେ ପୁରା କାଦୁଅ ହେଇଯାଇଛେ। ଆଉ ଏ ରାସ୍ତାରେ ନାଇଁ ଯାଉଥି, ଏଟା ଫାର୍ଷ୍ଟ ଟାଇମ୍ ପୁରା ବହୁତ ଦିନ ପରେ ଯାଉଛେଁ।